Hello, good morning, welcome back to my channel Ranu କି ଜିନ୍ଦଗି। ଆରୁ କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ତ ପୁରା ବର୍ଷା ଦିନ ପୁରା ଆସି ସାରଲାନ। ଏନ୍ତା ଜୋର ବର୍ଷା ହଉଛେ ଯେ ଘର ଦୁଆର କେନ ଜାଗା ନି ନା କପଡ଼ା ଶୁଖାବାର୍ ଲାଗି। ଆସନ୍ ଦେଖାମି। ମୋର୍ ହିସାବେ ତ ଓଡ଼ିଶାରେ ପ୍ରାୟ ଜାଗାରେ ଇହାଦେ ଏନ୍ତା ଏକା ବର୍ଷା ହଉଛେ ନି କେଁ? ସବୁଆଡ଼େ ପ୍ରାୟ ବର୍ଷା ହଉଛେ ନା? ଯେ ଏନ୍ତା ବର୍ଷା, ସେଟା ଖରା ହେଲା ଯେ ପୁରା ଖରା ହେଲା, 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 ହେଲା। ଏଇଟା ବର୍ଷା ହେଲା ଯେ ଆଜି ସକାଲୁ ଟିକେ ଖରା ଦେଖେଇଥିଲା। ଖରା ଟିକେ ଜଷ୍ଟ ଦେଖାଲା, କେନ୍ତି ଦେଖାଲା, ତାପରେ ଭାବିଲି ନେମି କପଡ଼ା ସବୁ ନେମି, ଦେଇଦେମି, ଏଇଟା ଶୁଖେଇଦେମି ବୋଲିକିନା। କାଲି ହଜବେଣ୍ଡର ପ୍ୟାଣ୍ଟ ପୁଣ୍ଟା ସବୁ ସାଫ୍ କରାହେଇଥିଲା। ଆମର ୱାସିଂ ମେସିନ୍ର ଡ୍ରାୟରଟା ଖରାପ ହେଇଯାଇଛି। ବାକି ଯେ ତ ନେମି ରଖିଦେମି ବୋଲି ଭାବିଲି, ଶୁଖେଇଦେମି ବୋଲି ଭାବିଲି। କାଲି ଟିକେ ଟେମ୍ପରେଚର୍ ହେଲା ଯେ, ତ କାଲି ଯେତେବେଲେ ଖରା ଦେଖାଲା, ତ ଶୁଖେଇଦେଲି, ସାଙ୍ଗେ ସାଙ୍ଗେ ବର୍ଷା ହେଇଗଲା। ବର୍ଷା ହେଲା କି ଫେର୍ ହଜବେଣ୍ଡ ଆଇଲେ, ମତେ ରାତି ଗେଲାଲେ, ତମେ ସୋରସୁ ତ ନି ପାଇବାର୍, କପଡ଼ା ବାହାରେ ଶୁଖୁଛେ, ଉଦା ହେଇଗଲାନ ବୋଇଲେ। ତ ଏଛେନ୍ ଟିକେ ଖରା ହେଲା ଯେ ନେଲି ବାହାରେ ରଖିଦେସି ବୋଲି। ମୁଇଁ ପୂଜା ନି କରବାର୍, ଏଇଟା ହଜବେଣ୍ଡ ପୂଜା କରଛନ୍, ତ ସେ ପୂଜା କଲା ଟାଇମ୍ର କଥା। ତ ଫେର୍ ଭୁରି କରୁଛେ, ଖରା କରୁଛେ ବୋଇଲେ ଆନଲି ଆର୍ ଏଟା ଫେର୍ ନି ରେ ବୁଆ, ନି ହେଲା ପଛେ, ଫେର୍ ମୁଇଁ ଗାଏଲେ ଶୁନବାର୍ ନି ନା ବୋଇଲେ ଏଇଟା ରଖିଦେଇଛେ। ତ ଆଜି ହଉଛେ ବର୍ଷା ପାଗ। ତ ବର୍ଷା ପାଗ ଲାଗି ଆଜି ହଜବେଣ୍ଡ ଆନିଛନ୍ ଦେଶୀ ଚିକେନ୍। ତ ବହୁତ ସାରା ଆନିଛନ୍, ବାକି ଦେଶୀ ଚିକେନ୍ ଆନିଛନ୍। ଆରୁ ଏଇଟା ମୋରଟା ଭାତ ହେଇଗଲାନ। ଭାତ ଟିକେ ପତଲା ଚାଉଲ ଟିକେ, ଏଥରଟା ବେଶୀ ଟିକେ ପତଲା ଚାଉଲ ବୋଇଲେ ଭାତ ଟିକେ ଦୁଇଟା ସିଟିରେ ହେଇଯାଉଛେ। ଆରୁ ଗୋଟେ କଥା, ତ ଏଇଟା ଆଜି ମୋର୍ ଲାଗି କାଜଲ ବନେଇ ବୋଲିଛେ ମୁଇଁ। ଏଇଟା ଉଲ୍ଟା ଦିଶୁଛେ, ବାକି ସିଧା ରଖିଛେ ଯେହେତୁ ଫ୍ରଣ୍ଟ କ୍ୟାମେରା ହେଇନି। ତ ଆଜି ମୋର୍ କାଜଲ କାଁ ହେଲା କି ଅର୍ପଲ ରଜ ବେଲେ ଭାଙ୍ଗି ଦେଇଥିଲା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି। ବାକି ହେଟା 300 କେତେ ଟଙ୍କା ଯେ ଥିଲା, ଆଇଲାଇନର୍ ପ୍ଲସ୍ କାଜଲ ଦୁଇଟା ଥିଲା, ଭଲ୍ ବ୍ରାଣ୍ଡର ଥିଲା, ବଲାଙ୍ଗୀରନୁ ଆଣିଥିଲି। 300 କେତେ ଟଙ୍କା ଥିଲା, 2-3 ଦିନ ଲଗେଇଥିଲି ଆର୍ ଭାଙ୍ଗିଦେଲା। ମତେ ବେଲେ ଏନ୍ତା ନିଜକେ ଯଦି ରେଡ଼ି କର୍ମା ବେଲେ ଟିକେ କାଜଲ ଟିକେ ଯଦି ଲଗେଇ ହଉଛେଁ କି ଆଇଲାଇନର୍ ଟିକେ ଦେଇ ହେଲେ ଟିକେ ମେକଅପ୍ ଟିକେ ଫିନିସିଂ ଲାଗ୍ସି। କିଛି ମେକଅପ୍ ନି ନେଲେ ବି ଲିପଷ୍ଟିକ୍ ଟିକେ କାଜଲ ଟିକେ ଲଗେଇଦେଲେ ପରଫେକ୍ଟ ଭଲିଆ ଲାଗ୍ସି, ଆର୍ କିଛି ଦରକାର ନି ନା ହେନ୍ତା ଲାଗ୍ସି, ମତେ ତ ହେନ୍ତା ଲାଗ୍ସି। ତ ଏଇଟା କାଜଲ ବନେଇ କରାଲି। ଆର୍ ଆଜି ଗୁଟେ ଦୁଇଟା ରିଲ୍ସ ବନାବାର ଅଛେ, ଯେନ୍ଟା କି କେନକେ ଗୁଟେ ପୋଷ୍ଟ ହେବାର ଅଛେ ରିଲ୍ସଟା, ତ ହେଥିର୍ ଲାଗି ଏକା କାଜଲ ବନେଇ ବୋଲାଲି। ତ ଯେତେବେଲେ ରିଲ୍ ବନାମି ସେୟାର କରମି ଯେ, ବାକି କେନକେ ପୋଷ୍ଟ କଲି ଯେ ଆପଣମାନେ ତାର୍ ଫାଇନାଲ୍ ରେଜଲ୍ଟ ଯେବେ ଆସବା ସେବେ ସୁର୍ ପାଇବେ। ବେଲେ ଫାଇନାଲ୍ ରେଜଲ୍ଟ ବେଲେ 10-15 ଦିନ ପରେ ମୁଇଁ କହେମି ସେ କେନ୍ଥିର କୋଲାବରେସନ୍ କି କେନ୍ଥିର ଏଡ୍ କି କେନ୍ଥିର କାଣା ଯେ। ବାକି ନର୍ମାଲ୍ ଶାଢ଼ୀରେ ମତେ ଆଜି ରିଲ୍ସ କରବାର୍ ଅଛେ। ତ ଭାବି ନି ପାରବାର୍ କେନ୍ ଶାଢ଼ୀରେ କରମି, ଆପଣମାନକେ ଦେଖାମି କେନ୍ ଶାଢ଼ୀରେ କରମି। ଶାଢ଼ୀ ଗୁଟେ କାଢ଼ିଛେଁ, ସେ ଆମର୍ ଟୁଙ୍ଗୁର ଜିମିଚୁ ବାଲା ଶାଢ଼ୀ, ଟୁଙ୍ଗୁର ପୂଜା ବାଲାଟା କାଢ଼ିଛେଁ ଯେ, ଭାବୁଛେଁ ହେଟା ନି କରେଁ, କେନ୍କେ ଗୁଟେ ଗଲା ବେଲେ ପଛେ ହେଟା ପିନ୍ଧିକିନା ଗଲେ ଠିକ୍ ଅଛେ। କେନ୍କେ ଏନ୍ତା ଯଦି ଏବେ କେନ୍ ଫଙ୍କସନ୍ କାଣା ହେବା ବେଲେ, ଏବେ ରିଲ୍ସ କରିଦେଇଥିବି ବେଲେ ଫେର୍ ପିନ୍ଧିଲେ ମତେ ହେଟା ଅଡ୍ ଲାଗିଯିବା। ହେ, ତ ଦେଖମା କେନ୍ତା ପିନ୍ଧଲେ ହେବା ଯେ। ତ ଏବେ ଫିଲହାଲ ତ ଚିକେନ୍ ବସଉଛେଁ, ଭାତ ହେଲାନ, ଡାଲ୍ ବି ହେଲାନ। ତ ଆମର ପ୍ରେସର କୁକର କେତେଟା ଦେଖି ପାରୁଥିବେ, ଏକ, ଦୁଇ, ତିନି। ତ ଇ ପ୍ରେସର କୁକରଟା ହଉଛେ, ଇଟା ମୁଇଁ ଆନଲା ପ୍ରେସର କୁକର ଇଟା। ହଁ, ଇଟା ନାଇଁ, ମୁଇଁ ଆନିକିନା ପାଞ୍ଚଟା କି ଛଅଟା ପ୍ରେସର କୁକର ଗଲାନ। ମୁଇଁ ଆନିଥିଲି ଗୁଟେ ପ୍ରେସର କୁକର, ସେଟା ଗଲା। ତାପରେ ଅର୍ପଲର ଭାତ ରାନ୍ଧବାର୍ ଲାଗି ଛୋଟ ଛୋଟଟା ଦୁଇଟା କିଣିଥିଲି, ସେଟା ଗଲା। ତାପରେ ଆର୍ ଗୁଟେ ଛୋଟଟା କିଣିଥିଲି, ସେଟା ଗଲା। ମୁଇଁ ପ୍ରେଷ୍ଟିଜର ଧରିକିନା ଆସିଥିଲି ସେନୁ। ତାପରେ ଇଟା ତାର୍ ପରରଟା ଇଟା ପ୍ରେସର କୁକର, ଇଟା 2-3 ବରଷ ହେଲାନ। ଇଟା ବୋଧେ ଲକଡାଉନ ଆଗରୁ କିଣା ହେଇଥିଲା, 19ରେ କି 20ରେ। ତ ଇଟା ବି ହେନ୍ତା ନର୍ମାଲ, ଇଟା ଖରାପ ହେଇଗଲା। ଇଟା ଆରୁ ଇ ବଜାଜର ଇଟା ଗ୍ରାଇଣ୍ଡର ଆର୍ ଗୁଟେ ରାଇସ୍ କୁକର ମୁଇଁ ଥରେକେ ଇଟା ବଲାଙ୍ଗୀରରୁ ବୋଧେ, ହଁ, ବଲାଙ୍ଗୀରରୁ ଆନିଥିଲି। ସେ ବେଲେ ଲକଡାଉନ ହେତେ କିଛି ନି ଥାଏ, 11 ବଜେ ତ ଲକଡାଉନ ଖୋଲୁଥିଲା। ତ ସେ ଟାଇମ୍ରେ ଇଟା ଧରିକିନା ଆସିଥିଲି। ସମ୍ବଲପୁର ଯାଇଥିଲୁ ବୋଲେ ସମ୍ବଲପୁର ଆଇଲା ବାଟେ ଇଟା ଆଣିଥିଲି। ତ ଏଟା ତିନିଟା ଆଣିଲି। ଇଟା ବି ଏବେ ଆଇଁଷଟା କରିଦେଇଛେଁ। ଆର୍ ଫିଲହାଲ ଇଟା ଦୁଇଟା ଭଲ୍ ଅଛେ, ଯେନ୍ଟା କି ଆଇଁଷ ନି କରେ। ଆର୍ ଗୁଟେ ଲକ୍ଷ୍ମୀ ପୂଜା ଲାଗି ଗୁଟେ ପ୍ରେସର କୁକର ରଖିଛେଁ। ତ ମୋର୍ ପ୍ରେସର କୁକର ଇହାଦେ କଲେକ୍ସନ୍ ହଉଛେ ଚାରିଟା। ଆର୍ ଡେକ୍ଚି ପିତଲର କଥା କହେମି ବୋଲେ ଆପଣମାନେ ସମସ୍ତେ କମ୍ପ୍ଲେନ୍ କରୁଥିବେ ଯେ ଡେକ୍ଚି ପିତଲ କେନ୍ଟା କୁଣା କୁଣିଟା ବୋଲେ ଆଇଁଷ କରିକିନା ଯେନ୍ଟା ଥିବା ନିକେ, ସେଟା ନୂଆଟା କିଣିକିନା ତ ମୁଇଁ ୟୁଜ୍ ନି କରିପାରେ। ରିୟାନ୍ସି ମତେ ଗାଏଲ୍ ଲାଗ୍ସି। ଆମର ହେନେ କହେସନ୍ ଗୋ ବାପା, ତମେ ଗୁଟେ ଏନ୍ତା ପୁଡ଼ା କରେଇ ଗୁଟେ ରାନ୍ଧୁଥିସ ଯେ ବସୁଁ ଯେ, ସେ ପୁଡ଼ା କରେଇ କାହିଁ ଗଲା? ହେ ପୁଡ଼ା କରେଇ ମୋର୍ ଫେଭରେଟ୍ କରେଇ ଏଟା, ଏନେ ଅଣ୍ଡା ସିଝାସି। ଏ ଦୁଇଟା ଆଜି ପଡ଼ିଛି। ଇଟା ତ ମୋର୍ ଫେଭରେଟ୍ କରେଇ, ଏନେ ମୁଇଁ ଅଣ୍ଡା ସିଝାସି। ଆର୍ ଏଥର ହଜବେଣ୍ଡ ସବୁ ଆଇଁଷ ଉଷା କରିଦେଇଛନ୍ ବୋଲେ ତାଙ୍କୁ ମୁଇଁ କହିଛେଁ, ଯେତେବେଳେ ଲକ୍ଷ୍ମୀ ପୂଜା ଟାଇମ୍ ଆଇବା, ପୁରା ଗୁଟେ ସେଟ୍ ଆନବ ବାସନ ବର୍ତନ ଆର୍ ସବୁ ଗଦେଇ ଦେବ, ଯେହେତୁ ପ୍ରାୟ ସାମାନକେ ସେ। ବୋଲେ ଭୋଗ ସିନା ପୂଜା ଥିରେ ଲଗା ହେବା, ଛୋଟ ଛୋଟ ମାନକେ ଭୋଗ ରାନ୍ଧମି, ବାକି ଆମର୍ ଘରେ ଖାଇବାର୍ ଲାଗି ତ ସଫା କରି ମାନେ ବିନା ଆଇଁଷରଟା ଦରକାର ନା। ସେ ସବୁ ଆଇଁଷ ଉଁଷା କରିଦିଛନ୍। ବୋଇଲେ ତାଙ୍କୁ କହିଛେଁ, ଫେର୍ ଇଟା ଶ୍ରାବଣ ମାସେ ବାବାଙ୍କର ବ୍ରତ ଆସ୍ବା, ବ୍ରତ ବେଲେ ଫେର୍ ଭୋଗ ଲଗାମି କି ବୁଆ, କାଣା ଲଗାମି ଯେ କି ଜାନ, ସେଟା ବି ନି ଆନିଦେବାର୍। ହଉ, ତ କଥା ବେଶୀ ଲମ୍ବା ଚଉଡ଼ା ନି କରେ ନାଇଁ ବୁଆ, ଇତାର ଭିତରେ 5 ମିନିଟ୍ 20 ସେକେଣ୍ଡ ହେଇଗଲାନ। ତ ଆପଣମାନେ ଭିଡ଼ିଓ ନେ ରହୁନ୍, ଏବେ ଚିକଲୁ ଆଇବାର ଅଛେ, ଜଷ୍ଟ ଟିକେ ବେଶୀ କରି 11-12 ମିନିଟ୍ରଟା ଦେଖମି। ଆରୁ ଇତାର ଭିତରେ ପୁରା ଘଣ୍ଟେ ପଲେଇ ସାରିଛେ। ତ ଇଟା ଦେଖିପାରୁଥିବେ, ମୁଇଁ ଆଲୁ ଭଜା ବସେଇ ସାରିଛେଁ। ତ ଆପଣମାନେ ବୋଲୁଥିବେ ଯେ ଦେଶୀ ଚିକେନ୍ ହେଇଛେ, ତ ଆଲୁ ଭଜା କେନ୍ତା କିନା ହେଲା? ତ ହେନ୍ତା ନାଇଁ ସେ, ଇଟା ଆମର୍ ଶାଶୁ ମା ଆରୁ ଇଟା ମୋର୍ ଲାଗି ଆଲୁ ଆର୍ ଝୁନଗା ଜଷ୍ଟ ଟିକେ ଭଲିଆ ଥିଲା। ହେଟା ଆଲୁ ଝୁନଗା ଭଜା, ଡାଲି, ଭାତ। ଇଟା ମୋର୍ ଶ୍ୱଶୁର ଲାଗି ଭାତ ବାଢ଼ି ସାରିଛେଁ। ତ ସ୍ପେଶାଲ ହେଲାନ, ଚିକେନ୍ ହେଇଗଲାନ ବୋଇଲେ ତାଙ୍କୁ ଦେଇଦେସି, ଯେହେତୁ 12 ବାଜିଗଲାନ, ସେ ଟିକେ ଜଲ୍ଦି ଖାଇଦେସନ୍। ତ ଇଟା ଦେଖିପାରୁଥିବେ, ଚିକେନ୍ ଆଜି ପୁରା ମସ୍ତ ହେଇଛେ। ଆର୍ ଆଜି ହଜବେଣ୍ଡ ବୋଇଲେ କିନି ଏଟା କିଶୋର ଭାଇ ଲାଗି ଟିକେ ନେଇଦେବାର ଅଛି ବୋଇଲେ ଆର୍ ଟିକେ ସ୍ପେଶାଲ କରିଦେଇଛେଁ, ଯେହେତୁ କିଶୋର ଭାଇ ବି ଖାଇବେ। ବହୁତ ବଢ଼ିଆ ହେଇଛେ ନା? ଆରୁ ଆଜିର ବଜାର, ଆଜି ଯେହେତୁ ମଙ୍ଗଳବାର, ତ ଆମରଟା ୱିକଲି ମାର୍କେଟ ଟିକେ ଭଲ୍ ମିଲସି, ତ ଆଜି ବଜାର କରିକିନା ହଜବେଣ୍ଡ ଆନି ସାରିଛନ୍। ତ ଇଟା ହେଇଗଲା ବଜାର ସାମାନ ରଖ୍ମି। 2-3 ସପ୍ତାହ ହେଲାନି ଆମେ ଫ୍ରେଶ୍ ଆରୁ କିଛି ବି ଭେଜିଟେବୁଲ୍ ନି ପାଇପାରଥି। ବୋଇଲେ ସେ ଗଲେ ଗୁଟେ ବଜାର ଗଲେ ଯେ ନିକେ 2 ସପ୍ତାହ ଆଗରୁ ଆନିଥିଲି 600 କି 700 ଟଙ୍କା ବଜାର ଯେ କାଁ କରବ, ଏଇଟା ବିକମା ଏଇଟା, ଏଇନା ପସରା ମଇଲା ମୁଇଁ ବିକମି ବୋଇଲେ ହେ ବିକବ କାଁ ହେଲା ଯେ। ଆରୁ ଗୁଟେ ସପ୍ତାହ ତ ଏଇଟା ଖରା ଦିନ ଥିଲା ତାଲି, ତ ଗୁଟେ ସପ୍ତାହ ତ ଆରାମସେ ପଲା, ଏଇଟା ଗୁଟେ ସପ୍ତାହ ନି 2 ସପ୍ତାହ ଯିବା ବୋଇଲି। ବାପରେ, 2 ସପ୍ତାହ ନି, ପୁରା 3 ସପ୍ତାହ ଗଲା। ଏଇଟା ପରଦିନ ଠାନୁ ଟିକେ ଆମର ଫ୍ରିଜଟା ଟିକେ ଖାଲି ହେଇଛେ ପରଦିନରୁ, ପରଦିନ ଠାନୁ କିଛି ବି ନାଇଁନ। ଏଇଟା ପରଦିନ ଠାନୁ ଏଇଟା ପୁରା ଖାଲି, ଖାଲି ଟମାଟୋ ଅଛେ। ଆରୁ ଯାହା ହେଲା ଫ୍ରେଶ୍ ଫ୍ରେଶ୍ ଆନି ଆନି ସବୁ ଖାନା ଚାଲଲା। ଝଗଡ଼ା କଲି ପୁରା, ପୁରା ଝଗଡ଼ା କଲି ବୋଇଲେ, ସବୁ ଭେଣ୍ଡି ଆନିଥିଲେ ଅଧା କେଜି, କେଜେ ଯେ ସେନୁ ଅଧା କେଜି ଫିକି ଦେଇଥିମି। ଝୁନଗା 1 କେଜି ଆନିଥିଲେ, ଅଧା କେଜି ଫିକିଦେଲି, ହେନ୍ତା କିନା। ତ ହେଥିର୍ ପରଦିନ ପୁଟଲ୍ ଆରୁ ଝୁନଗା ଆନିଦେଲି, ଇଟା ଶନିବାର ଦିନ। ତ ପୁଟଲ୍ ଝୁନଗା 2 ଦିନ ଗଲା। ପୁଟଲ୍ ଆଲୁ ଚିପ୍ସ ଗୁଟେ ଦିନ କଲି, ଆରୁ ପୁଟଲ୍ ଆଲୁ ଚିପ୍ସ ସାଙ୍ଗେ ଆରୁ ଗୁଟେ କାଣା କରିଥିଲି, କୁଲେର୍ ଶାଗ୍ ଆନିଥିଲେ, କାଣା କରିଥିଲି ମୋର୍ ଭୁଲି ଗଲାନ। ତ ହେନ୍ତା ହେଲା। ତ କାଲି ବି ରାତିରେ ଚଣା ଆଲୁ ତରକାରୀ କରିଥିଲି, ଆର୍ ସକାଲେ ତ ହଜବେଣ୍ଡ ଆଲୁ ତରକାରୀ ବନାଲେ, ମୁଇଁ ଚିପ୍ସ କରିଥିଲି, ଡାଲି କରିଥିଲି, ହେନ୍ତାରେ ଗଲା। ତ ଆଜି ଇଟା ପୁରା ଷ୍ଟ୍ରିକ୍ଟଲି ମନା କଲି, ବେଶୀ ଯଦି ଆନଲ ସବୁ ସାମାନ ବାହାରେ ନେମି, ରୋଡ଼ ଉପରେ ସବୁ ଫିକିଦେମି, ଟ୍ରକ୍ ଆସେ ସେ ଚେପାବା ବେଲାକେ। ଏଇଟା ନର୍ମାଲ ଏଇଟା ଆନିଛନ୍, ଫେର୍ ବି ଆନିଛନ୍ ଟମାଟୋ 1 କେଜି, ଘରେ ଅଛେ ତାହେଲେ ଅଧା କେଜି, ଏଟା ସବୁ କୁହିଲେ ଫିକିମି। ବର୍ଷା ଦିନିଆ ଲାଷ୍ଟିଂ ନାଇଁ ଯାଏ, ତାଙ୍କର ଗୁଟେ ବୁଦ୍ଧି ନାଇନ ହେତେ। ତ ଏଇଟା ଆଲୁ ଆରୁ ଏଇଟା ଜଷ୍ଟ ଝୁନଗା ଗୁଟେ ଗୁଟେ ଥିଲା, ବୋଇଲେ ଆନିଥିଲେ ପରଦିନ ବୋଇଲେ ଜଷ୍ଟ ତିନି ଚାରିଟା ଥିଲା, ମିଶେଇଦେଲି, ଖତମ ହେଇଯିବା ବୋଇଲି ଆରୁ ଖତମ ହେଇଗଲା। ତ ଇହାଦେ ମୁଇଁ ନେଇକିନା ଶ୍ୱଶୁରଙ୍କୁ ଭାତ ଦେଇଦେମି, ଆଲୁ ଭଜା ହେଲେ ମୋର୍ ଶାଶୁକେ ବି ଦେଇଦେମି। ତ ଏବେ ଆସି ସାରିଲାନ ଆମର ଚିକଲୁ। କାଇଁ ଗଲା ଚିକଲୁ? କାଇଁ ଗଲା, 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 କାଇଁ ଗଲା? ଏ ବା, ମୁଇଁ ଡରି ଗଲି ରେ ବାବା। ଏବେ ହଁ ଗୁଟେ କରିଦେ ମମିକେ, ମମିକେ। ଏ ହଁ ଗୁଟେ କରେ, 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 କରେ। ହାଇ କରିଦେ ମୋର ଭିଉଅର୍ସ ମାନକେ। ହାଇ କର। ହାଇ। ଟିଫିନ୍ ସବୁ ଖାଇଛୁ? କାଁ ହେଲା ଯେ ଗୁଟେ ନ ଖାଇଲୁ? ତ ଆଜି ମୁଇଁ କିଛି ସକାଲୁ ନି କରିଦେଇ ବୋଇଲେ ବର୍ଷା ହଉଥିଲା, କଦରା ହେଲା, ତ ସେ କିଣିକିନା ନେଇଯାଇଛେ। ଆରୁ ଇଟା ମୋର୍ ଶାଶୁର୍ ଲାଗି ମୁଇଁ ଭାତ୍ ବାଢ଼ି ସାରିଛେଁ, ଭାତ, ଡାଲି, ଆଲୁ ଭଜା ଆରୁ ଆମ୍। ଇଟା ସେଦିନ ବାପା ପଠେଇ ଦେଇଥିଲେ, ଇ ଯାଇଥିଲେ ବଲାଙ୍ଗୀର ବେଲେ ଆସ୍ଲା ବେଲକେ ହେଟା ବାପା ଆମ୍ ଦେଇଥିଲେ, ପେଷ୍ଟି, ସରି, ପେଷ୍ଟି ତ ଇ ଆନିଥିଲେ ଗା, ରିୟାଂଶୀ ବିସ୍କୁଟ୍, ପେଡ଼ା, ହେନ୍ତା କିନି ବହୁତ୍ ସାମାନ୍ ପଠେଇ ଦେଇଥିଲା। ଆଉ ଇଟା ହଜବେଣ୍ଡ ବୋଇଲେ କିଶୋର ଭାଇ ଲାଗି ଚିକେନ୍ ନେଇଦେମି ବେଲାକେ ମୁଇଁ ଇଟା ତାଙ୍କର୍ ଲାଗି ଚିକେନ୍ ଇଟା ପ୍ୟାକ୍ କରିଦେଇଥିଲି। ଆରୁ ଆମେ ଇଟା ଗୋଡ଼ ହାତ ମୁହଁ କାନ୍ ନି ଧୁଁ, ଆରୁ ନି ବି ଗାଧୁଁ, ଡାଇରେକ୍ଟ ଭାତଟା ଖାଇଦେସୁଁ। ହେଲା, ଆମେ ଏନ୍ତା ଥିସୁଁ, ଆରୁ ଡାଇରେକ୍ଟ ଖାଇଦେସୁଁ। ଏଇଟା ଆଲୁ ଭଜା, ଯେହେତୁ ଚିକେନ୍ ବେଶୀ ଖାଇଲେ ଆମର୍ ଦାନ୍ତରେ ଲାଗିଯାଏସି, ଆମର୍ ଦାନ୍ତ ସବୁ କୁହି ଯାଇଛେ ତ, ଚକୋଲେଟ୍ ଫକୋଲେଟ୍ ଖାଇକିନା। ବେଲେ ହେଥିର ଲାଗି ଆମେ ଏଇଟା ଆଲୁ ଭଜା, ଆର୍ ଇ ଚିକେନ୍ ଆଲୁ ପକା ହେଇଥିସି, ସେ ଆଲୁକେ ଚିଟକା ହେଇସି ଭାତେ, ଆର୍ ଖାଇସୁଁ। ଠକୁଛେଁ ଭିଉଅର୍ସ ମାନକେ, ଆଲୁ ଚିଟକିସନ୍ କେବେ ବି? ଆ, ଜଲ୍ଦି ଜଲ୍ଦି ଆ। ଆ। ଗଲା ଡ୍ରେସ୍ରେ ପଡୁଛେ ଗା ବାପା, ୟୁନିଫର୍ମ ନେ। କେନ ଅଛି? କେନ ଦୁକାନ ଅଛି? ମୋର୍ ଲାଗି ଘିନି ଦେବୁ ବୋଲି। ତ ଇଟା ଆଜି ଆମେ ପୁରା ବଢ଼ିଆ ସେ ଅଛୁଁ। ଖାଲି ଏତେ ଇବତୀ ତ ଆଜି ନି ଗାଧବାର୍। ଘସି ନି ହେବାର୍? କେନ୍ତା? ଘସି କେନ୍ତା ନି ହେବାର୍? ଭେଣ୍ଡି। ଘସି କେନ୍ତା ନି ହେବାର୍? ଦେଖ, ସମସ୍ତଙ୍କୁ ଦେଖ। ଗାଧିଛେ ବାକି ପରେ ଘସି ନି ହେବାର୍। ତ ଇଟା ଆଜି ଆମେ ଲାଇନ୍‌କେ ଆସିଛୁଁ, ଖାଲି ନି ଗାଧିକିନା ଟିକେ ଖାଇଲୁଁ କି ନି ଖାଇଲୁଁ। ଆରୁ ଖାଇଲୁଁ, ଖାଇ ସାରିଲା ପରେ ସବୁ ଗାଧି ଦେଲୁଁ ତାଲି। ତାପରେ ହୋମୱାର୍କ ସବୁ କଲୁଁ। ଆରୁ ଇଟା କଲର୍ ଚାଲିଛେ ହୋମୱାର୍କର। ବେଟା, ଜନଗଣ ମନ ଟିକେ ଗା ତ ସୁନା। ସାମନାକେ ଦେଖିକିନା ଗା। ମୋବାଇଲକେ ଦେଖିକିନା ଗା। ମୋବାଇଲ ଦେଖିକିନା ଗା ଜନଗଣ। ମୁଇଁ ତ ନି ଜାନି ବା। ଗା ରେ। ଗାଇ ଟିକେ। ମୁଇଁ ଛୁଆ ଅଛେ, ବଡ଼ ନିନ। ଗା ନୁ। ଗା। ଜନ ମନ ଆସିତ ମାରି ଭାରତ। ଜୟ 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 ଜୟ। ହେଲା। ହେତେ ନ। ଗେୟୋ। ଏ ମା, ଆରେ ଗା। ଜନ ମନ ଆସିତ ମାରେ ଭାରତ, ଜୟ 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 ଜୟ। ଜନ ଗଣ ମନ ଅଧିନାୟକ ଜୟ ଜୟ। ଏଇଟା ଶୁଣଲୁ, ଜନ ଗଣ ମନ। ଆଉଥରେ ଗା, ଆଉଥରେ ଗା। ବାପା ଶୁନବେ। ଜନ ମନ ଆସିତ ମାରେ ଭାରତ। ଭାଗ୍ୟ ବିଧାତା। ଜୟ ହେ, ଜୟ ହେ। ତମେ ଏଇନେ କରୁଥିଲୁ ଯେ ତମ ସବୁ ଆଶିଷ ମାଗି। କହ ରେ। କହ। କହ। ତ ଫାର୍ଷ୍ଟ ତ ଆମେ ନେଲ୍ ପଲିସ୍ ଲଗାମା। ତ ନେଲ୍ ପଲିସ୍‌ରେ କେନ୍ କଲର୍ ଲଗାମା? ଇଟା ପୁରା ରେଡ୍ ଆର୍ ଇଟା ପିଙ୍କ। ତ ମୋର୍ ହିସାବେ ପିଙ୍କ ଲଗାସି, ଯେହେତୁ ରେଡ୍ ନ୍ୟୁ, ଇଟା ସାବିତ୍ରୀ ବ୍ରତରେ ଆଣିଥିଲି, ତ ଇଟା ଲାଷ୍ଟିଂ ଦେବା, ପିଙ୍କ ଲଗେଇକିନା ସାରି ଦଉଁ। ତ ନେଲ୍ ପଲିସ୍ ଲଗା ତ ସରିଗଲା। ଆର୍ ମୁଇଁ କଲା କଲା କଥା ହଉଛେଁ ବୋଇଲେ ଇଟା ଆମର୍ ଦୁଇ ବାପ୍ ପୁଅର୍ ଯୋଡ଼ିଟା ଶୁଇଛନ୍। ଆଜ୍ ବହୁତ ଦିନ ପରେ ଇଟା ନେଲ୍ ପଲିସ୍ ଲଗାଲି, ବୋଇଲେ ସାବିତ୍ରୀ ବ୍ରତରେ ଲାଷ୍ଟ ଲଗେଇଥିଲି, ତ ଆଜି ଚାନ୍ସ ମିଲଲା ଲଗେଇ ଦେବାର କଥା। ଆଜି ଯେହେତୁ ରିଲ୍ସ ବନାବାର ଅଛି। ତ ଫାର୍ଷ୍ଟ ତ ଚାଲୁନ୍ ଆପଣମାନଙ୍କର ସାଙ୍ଗେ ମୁଇଁ ଶାଢ଼ୀ ସେୟାର କରମି, କେନ୍ ଶାଢ଼ୀ ପିନ୍ଧମି ଯେ, ଆର୍ ଆପଣମାନକେ ମୋର୍ ଶାଢ଼ୀର ଭଣ୍ଡାର ପୁରା ଦେଖାମି। ତାପରେ ଦେଖାମି ମୁଇଁ ଯେନ୍ ଦୁଇଟା ଶାଢ଼ୀ କାଢ଼ିଛେଁ। ଏଇଟା ହଉଛି ମୋର୍ ଶାଢ଼ୀର ଭଣ୍ଡାର ଆଲମାରି। ଇନେ ଓନ୍ଲି ଖାଲି ଶାଢ଼ୀ, ଆର୍ କିଛି ନି ମିଲି। ଇହାଦେ ରିଲ୍ସର ଲାଗି କେନ୍ ଶାଢ଼ୀ ପିନ୍ଧମି ତ ମୋର୍ ଦିମାଗକେ କିଛି ବି ନି ଆସବାର୍। ବାକି କାଢ଼ିଛେଁ ଏଇଟା, ଇ ଗ୍ରୀନ୍ କଲର୍ ଶାଢ଼ୀ ଏଇଟା କାଢ଼ିଛେଁ। ଏଇଟା ପିନ୍ଧମି। ଫାର୍ଷ୍ଟ ତ ଏଇଟା ଜିମିଚୁ କାଢ଼ିଥିଲି। ଜିମିଚୁ କହିଛେଁ, ଯେନ୍ତା କହିଲି ଆଜି ଆପଣଙ୍କୁ, ଜିମିଚୁ ପିନ୍ଧବାର ଅପେକ୍ଷା ସିମ୍ପଲ୍ ଟା ଗୋଟେ ପିନ୍ଧିଲେ ଭଲ ଅଛେ। ହେଟା ତ କେନ୍ ପାର୍ଟି ଫାର୍ଟିକେ ଯାଇ ହେବା, ପିନ୍ଧିକିନା ଯାଇ ହେବା କମ୍ ସେ କମ୍। ତ ହେନ୍ତା ହେଥିର୍ ଲାଗି ଏକା ଜିମିଚୁ ନି ପିନ୍ଧିନ। ନହେଲେ ଗୋଟେ କାମ୍ କଲେ ହେତା, ଇ ଶାଢ଼ୀ ଯେନ୍ଟା ଇଟା ପିନ୍ଧିଦେଲେ ହେତା। ଏଟା ଏତେ ଗରମ ଯେ ହେଟା ବି ପିନ୍ଧବାକେ ଇହାଦେ ଇଚ୍ଛା ନାଇଁ ଲାଗ୍ବା। ଆଜି ଗରମ ବହୁତ ଲାଗୁଛେ। ଦେଖୁଁ, ଟିକେ ନେଲ୍ ପଲିସ୍ ଶୁଖି ଯାଉ ତାପରେ। ହ୍ୟାଲୋ, ତ ମୁଇଁ ଏବେ ପୁରାପୁରି ଭାବେ ରେଡ଼ି ହେଇସାରିଛେଁ। ତ ଯେନ୍ତା କି କହିଲି ଇ ଶାଢ଼ୀଟା ପିନ୍ଧମି ବୋଲିକିନା, ତ ଇ ଶାଢ଼ୀଟା ପିନ୍ଧିଦେଲି। ତ ରିଲ୍ସ ବନାସି, ଫେର୍ ଅପଡେଟ୍ଟା ଦେମି। ତ ମୋର୍ ହେୟାର୍ ବାକି ମସ୍ତ ବଢ଼ିଛେ। ଫାର୍ଷ୍ଟ ଦିନ ହେୟାର୍ ମାସ୍କ ଲଗେଇଥିଲି, ଯେନ୍ଟା ଆପଣମାନଙ୍କର ସାଙ୍ଗେ ସେୟାର କଲି। ସେକେଣ୍ଡ ଦିନ ଲଗେଇଥିଲି ହୋମମେଡ୍ ଅଏଲ୍। ତ ମୋର୍ ହେୟାର୍ ପୁରା ଆଜି ପୁରା ବହୁତ ସ୍ମୁଥ୍ ଅଛି। ଆଜି, କାଲି ମୁଡ଼ ଛିଡ଼େଇଥିଲି, ବଢ଼ିଆ ଲାଗୁଛେ ବାକି। ତ ଇଟା ହେଉଛି ଇୟରିଙ୍ଗସ୍, ଇଟା କେବେ ଆଣିଥିଲି କି ରିୟାନ୍ସିର ଯେ ମୋର୍ ଟିକେ ଶୋ ନି ପଡ଼ବାର୍। ଏଇଟା ମୋର୍ ନେକଲେସ୍। ଆରୁ ଇ ରିଲ୍ସ ଇଟା ବହୁତଟେ ବନାଲା ପରେ ଇଟା ମୁଇଁ ପୋଷ୍ଟ ନି କରିଥି। ଆଉ ଇଟା ୱିଦାଉଟ୍ ମ୍ୟୁଜିକ୍ ଅଛେ, ଯେହେତୁ ମୁଇଁ ସେଭ୍ ମାରିଥିଲି, ବାକି ଅଲଗଟା ଇନଷ୍ଟାଗ୍ରାମରେ ପୋଷ୍ଟ ହେଇଛେ, ଆପଣମାନେ ରାନୁ ସାହୁ ଅଫିସିଆଲରେ ଯାଇକିନା ଦେଖିଦେବେ। ହ୍ୟାଲୋ, ତ ଏବେ ଇଟା ଆଉ ଗୁଟେ ମୁଇଁ ନୂଆ ଗେଟଅପ୍ଟେ ନେଇଛେଁ, ବୋଇଲେ ନୂଆ ଶାଢ଼ୀଟେ, ଅଲଗା ଶାଢ଼ୀଟେ ପିନ୍ଧିଛେଁ। ତ ସେ ଶାଢ଼ୀର ଯେନ୍ ଭିଡ଼ିଓଟା ଆପଣମାନେ ରାନୁ ସାହୁ ଅଫିସିଆଲରେ ଯାଇକିନା ଦେଖିଦେବେ। ତ ଇଟା ଆଉ ଗୁଟେ ଶାଢ଼ୀ ପିନ୍ଧିଛେଁ, ତ ରିଲ୍ସ ବନାବାର ଅଛି, ତ ଦୁଇ ତିନିଟା ଶାଢ଼ୀରେ ବନେଇଦେଲେ ଭଲ୍ ହେବା। ତ ଆପଣମାନଙ୍କୁ ମୋର୍ ହେୟାର ଷ୍ଟାଇଲ୍ କେନ୍ତା ଲାଗୁଛି ପିଲେ, କମେଣ୍ଟ କରିକିନା କହେବ। ଏ ଶାଢ଼ୀ ଥିଲା, ଏଇଟା ମୁଇଁ ବିଶାଖାପଟନମ୍ନୁ ଆନିଥିଲି। ଏଇଟା ବିଶାଖାପଟନମ୍, ଏଇଟା ଆନିଥିଲି, ବିଜୟନଗରମ୍ନୁ ଆନିଥିଲି ଶାଢ଼ୀ। ଏ ଶାଢ଼ୀର ପ୍ରାଇସ୍ ଥିଲା 800 ସମଥିଙ୍ଗ, 850 କି 800 ହେନ୍ତା ଥିଲା। ତ ବହୁତ ଦିନ ଥିଲା, ବର୍ଷେ ହେଲାନି ପିନ୍ଧି, ଭାବଲି ଆଜି ପିନ୍ଧିଦେସି। ଆରୁ ଦୁଇଟା ଶାଢ଼ୀର ଲୁକ୍ ନେଇଥିଲି। ଆଉ ଇଟା ବି ଏନ୍ତା ଚୁଟି ଟେକଲା ବେଲରଟା ଇନଷ୍ଟାଗ୍ରାମରେ ଛାଡ଼ି ଦେଇଥିଲି ଯେ ଭ୍ୟୁଜ୍ ତ ଭଲ୍ ଯାଇଛେ, ଖାଲି କଥାଟା ଏତେ ଯେ ଟିକେ ଯଦି ଅଡ୍ ଏଙ୍ଗଲ୍ ହେଇଗଲା କି ନି ବେଲେ କମେଣ୍ଟର କମି ନାଇନ। କିଏ ହେନ୍ତା ଖରାପ କମେଣ୍ଟ ନି କରେ ଯେ, ବାକି ଫଲୋଅର୍ସ ଆର୍ ଫ୍ୟାନ୍ସର କମି ନାଇନ ରେ ବା। ସେ ଏତେ ବାହାରି ଯିବେ ଇଟା କମେଣ୍ଟ କରବାର୍ ଲାଗି, ସେୟାର ମାରବାର୍ ଲାଗି ଯେ ପାଗଲ ହେଇଯିବେ ପୁରା। ଆର୍ ହେଥିର୍ ଲାଗି ବୋଲି ଘାଏ ଘାଏ ମତେ କମେଣ୍ଟ ସେକ୍ସନ୍ ବନ୍ଦ କରବାକେ ଇଚ୍ଛା ଲାଗ୍ସି। ବାକି ହଁ ଯେ, କାଁ ହେଲା, ଆମେ ତ ହେନ୍ତା ଗଲତ୍, ସେମାନଙ୍କର କାଣା ଗଲତ୍ କଥା, ସେମାନେ କିଏ ଲଭ୍ ଲେଖିଦେଲେ କି କାଣା ଲେଖିଦେଲେ, ତାର୍ ଆନ୍ସର୍ ଥୋଡ଼ି ମୁଇଁ ଦେଇଯାଉଛେଁ, ରିପ୍ଲାଏ ଥୋଡ଼ି ଦେଇଯାଉଛେଁ, ହେନ୍ତା ନାଇଁ ସେ। ତ ଇଟା, ସରି, ଏଟା ଭିଡ଼ିଓ ବନେଇ ସାରିଲା ପରେ ଏଇଟା ମୁଇଁ ସେ ଯେନ୍ ଶାଢ଼ୀ ଥିଲା ହେଟାକେ ଚଉତି ଦଉଥିଲି। ଏଇଟା ଶିବାନୀ ଆସିଲେ ଲାଷ୍ଟ ଟାଇମ୍ରେ ବୋଇଲେ ଶିବାନୀ କେତେଟା ରିଲ୍ସ କରିଦେଲେ, ଯେନ୍ଟା କି ବାହାରେ କରିଛେ। ଆଗରୁ ବି କହିଛେ, ରାନୁ ସାହୁ ଅଫିସିଆଲ ଇନଷ୍ଟାଗ୍ରାମ ଆଇଡି ହଉଛି ମୋରଟା। ତ I Hope ଆଜି ଭିଡ଼ିଓଟା ଆପଣମାନକେ ଭଲ୍ ଲାଗଲା, ଭଲ୍ ଲାଗଲେ ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ସାଙ୍ଗେ ଟିକେ ସେୟାର କରିଦେବେ। ତ ନେକ୍ସଟ ଭ୍ଲଗ୍ ଆଇଲା ତକ୍ ଓମ୍ ସାଇରାମ।